ନିଜର ସ୍ତ୍ରୀ ଦକ୍ଷିଣ ଦିଗରେ ରହନ୍ତି, ମାନେ ଦକ୍ଷିଣ ହସ୍ତରେ। ଏଟା ଦକ୍ଷିଣ ହାତ, ରାଇଟ୍ ହ୍ୟାଣ୍ଡ, ଏଟା ଲେଫ୍ଟ ହ୍ୟାଣ୍ଡ। ହେଁ, ହେଲେ ସବୁବେଲେ ପୂଜା ପଦ୍ଧତି ହଉ ବାପା ଜାଣିଥ। ଆଉ ଇ ଦୀପ ଗୁଡ଼ାକେ ଯେନ୍ ଜଲୁଥିବା ଫୁକ, ନି ଫୁକ, ଦୋଷ ଲାଗସି। ବୁଝିପାରୁଛ? ଆଉ ଯାହା ବି ଦୀପ ଜଲାବ ତମେ ମନ୍ଦିରକେ ଯେନ୍କେ ଯିବ, ସେ ଗୁଟେ ଦୀପ ଜଲା ହେଇଥିବା କହ ତ, ମନେକର ରଣତି ଜାଲଲେ, ତମେ ସେ ଦୀପ ଜାଲନି, ତମର ତ ନୂଆଟା ଚଲ, ହେଲେ ଦୋଷ ଲାଗସି। ବୁଝିପାରିଲ ତ? ଗୁଟେ ଦୀପ ଜଲେଇ ଦେଲେ ଦୋଷ ଲାଗସି। ହାଇ ଗାଇସ୍, ଜୁହାର, ଜୟ ମା ସମଲେଇ। ଫେର୍ ଥରେ ସ୍ୱାଗତ ଆର୍ ଗୁଟେ ନୂଆ ବ୍ଲଗ୍କେ। ଫେର୍ ଯାଉଛେ ମୁଇଁ ଗୁଟେ ସୁଟିଂ, ଇହାଦେ ଆମର କେସିଙ୍ଗାକେ, ଆମର ତେଜ ଭାଇରଟା। ତ ଫିଲହାଲ ମୁଇଁ ଅଛେ ଇହାଦେ ଆମର ବଲାଙ୍ଗୀର ବସ୍ ଷ୍ଟାଣ୍ଡରେ, ପଲିଆନୀନ ଗାଁରୁ। ଆଉ କଥାରେ କହବାର୍ ଲାଗି ଚାହେମି, 2 ଘଣ୍ଟା ଡିଲେ ଅଛେ ମୋର୍ ବସ୍ଟା, 2 ଘଣ୍ଟା ପରେ ଅଛେ, 7 ବଜେ ଅଛେ। ତ ମୁଇଁ ଇଆଡ଼େ ବୁଲାବୁଲି କରୁଛେ 2 ଘଣ୍ଟା, ମତେ ପାଗଲ ଲାଗିଗଲାନ ଇଆଡ଼ୁ ସିଆଡ଼ୁ କିନ୍ଦ୍ରି କିନ୍ଦ୍ରି ବସି ବସି। କେନ୍ ଜାଗାନେ ହେଲେ ବସବ ପୁରା। ଆରୁ ଯେନ୍ ଦୁଇଟା ବ୍ଲଗ୍ ଛାଡ଼ିଥିଲି, ସେ ବ୍ଲଗ୍ କେନ୍ତା ଲାଗଲା ଟିକେ ତାର୍ ମାନେ ଇ ବ୍ଲଗ୍ରେ ବି କମେଣ୍ଟ କରବ। ବାକି ବହୁତ ଟାଇମ୍ ପରେ ବ୍ଲଗ୍ ଛାଡ଼ି କରି ବି ବହୁତ ବଢ଼ିଆ ରେସ୍ପନ୍ସ ଆଇଛେ। ତାର୍ ମାନେ ମୁଇଁ ଭାବି ନି ଥାଇ କି ଏତ୍କି ତକ୍ ଯିବା ବୋଲିକରି। 100-200 ଲୋକ୍ ବି ବହୁତ ହେ ଭାଇ ମୋର୍ ଲାଗି। ଆଉ କେନ୍ତା ଲାଗୁଛେ ବ୍ଲଗ୍ ମାନେ ଟିକେ କମେଣ୍ଟ କର। ଫିଲହାଲ ତ ମତେ ଇହାଦେ 2 ଘଣ୍ଟା ତକ୍ ଅଟକିବାକେ ପଡ଼ବା ଇହାଦେ ବସ୍ ଷ୍ଟାଣ୍ଡନେ। ଆଉ ଗଭର୍ନମେଣ୍ଟ ବସ୍ଟେ ଅଛେ ବୋଲିକରି କହୁଛନ୍। ଟ୍ରେନ୍ ଦେଖିନି ଯେ ଟ୍ରେନ୍ ନିନ, ଟ୍ରେନ୍ ଅଛେ 11 ବଜେ କି 12 ବଜେ ଅଛେ ଟ୍ରେନ୍। ବୋଇଲେ ଟ୍ରେନ୍ନୁ ଯିବାର ଅପେକ୍ଷା ମୁଇଁ ବସ୍ରେ ପଲାମି ବନି ଆର୍ ସିଧା ବସ୍ରେ ଆନି ଆରୁ ବସ୍ ଷ୍ଟାଣ୍ଡରେ ଅଛେ ଏବେକା। ଆଉ ସିଧା ବସ୍ ଆଇଲେ ମୁଇଁ ତମକେ ଦେଖଉଛେଁ 2 ଘଣ୍ଟା ପରେ। ଇହାଦେ ଫିଲହାଲ ମୁଇଁ ମୁହଁ ଟିକେ ଧୋଇସି ହେଲା। 2000 years later. The next day. 1 hour later. ତ ଗାଇସ୍, ଆମେ ସକାଲୁ ବାହାରି ଗନୁ ଭବାନୀପାଟଣା ଲାଗି ସିଧା। ଆର୍ ରାତି ମୁଇଁ ଆନି ସଡ଼ନ ଖାନା ପିନା କରି କରି ଆମେ ଶୋଇଦେଲୁ। ଆଉ ଇହାଦେ ଫିଲହାଲ ଆମେ ପଲେଇ ଆନିନ ଭବାନୀପାଟଣା, ଦେଖି ପାରୁଥିବ ବ୍ୟାକ୍ ସାଇଡ୍ରେ। ଆଉ ଏଇଟା ଗୁଟେ ସାଇଡ୍ରେ ଅଟକିଛୁ ଟିଫିନ୍ ଖାଇବାର୍ ଲାଗି ଆମେ। ଇନୁ ନାସ୍ତା ବାସ୍ତା କରି କରି ଇହାଦେ ଆମେ ଫେର୍ ଯିମା ଲୋକେସନ୍କେ ଆମର୍। ଆଉ ଚଲ, ଟିଫିନ୍ ପତର କରୁ ଆର୍ ସିଧା ବାହାରିମା ଲୋକେସନ୍କେ, ହେଲା। ଗାଇସ୍, ବରାତି ବାହାରିବାର୍ ଲାଗି ରେଡ଼ି ହେଇଗଲେନ। ପଛଆଡ଼େ ଦେଖି ପାରୁଥିବ ଗାଡ଼ି, ଆଉ ଇଆଡ଼େ ତାକର ବସ୍ ଲାଗିଛେ ଏଇଟା। ଇଆଡ଼େ ଏଇଟା ତାକର ଘର ଥିଲା, ଆଉ ଇ ଭିତରେ ଏଇଟା ଗାଡ଼ି ଲାଗିଛେ, ବର ପିଲା ଦାଇତି ବସିଛନ୍। ଆରୁ ଏ ବ୍ୟାକ୍ ସାଇଡ୍ର କେନ୍ ଗାଡ଼ି ଗୁଟେ ବୋଧେ ଆମେ ବସମୁ। ବହୁତ ଦୂର ବରାତ ଯିବାର ଅଛେ, ପୁରା ପାଗଲ ଲାଗିଯିବା, 200 କିଲୋମିଟର ପାଖାପାଖି ଯିବା ବୋଇଲେ ତ ପୁରା ହାଲତ ଖରାପ ହେଇଯିବା ଭଳିଆ ଲାଗଲାନ। ଆରୁ ଚଲ ସିଧା କ୍ୟାମେରା ମ୍ୟାମେରା ପ୍ୟାକ୍ କରୁ ଆରୁ ସିଧା ବାହାରିମା ଇହାଦେ, ହେଲା। ତ ଗାଇସ୍, ଇଟା ଆମେ ବଲାଙ୍ଗୀର ପହଞ୍ଚିନୁ ଇହାଦେ, ଆରୁ ବଲାଙ୍ଗୀର ଏଇଠାନେ ଗୁଟେ ଅଟକିଛୁ ସାଇଡ୍ରେ, ଗୁଟେ ଦୁକାନ ଠାନେ ଚାହା ଚୁଇ ପିଉଛନ୍ ମାନେ, ଆରୁ ମୁଇଁ ଏଇଟା ଗୁଟେ କୋଲ୍ଡ ଡ୍ରିଙ୍କସ୍ ପିଇ ଦଉଛେ। ଭଲ୍ ଲାଗୁଛେ, ଯାହାକେ ବି ଇଟା ଟ୍ରାଏ କରବାର୍ ଥିବା ବୋଇଲେ ଆମ ଭ୍ୟାନିଲା ଫ୍ଲେଭର ଅଛେ ଇଟା, ମସ୍ତ ଲାଗୁଛେ ପୁରା ଗୁରସ୍ ଗୁରସ୍। ଆରୁ ପୁରା ଇରିଟେଟ୍ ଲାଗି ଗଲାନ ବସି ବସି, କେତେବେଲେ ଲାଗ୍ବା କେଜାନେ, 4-5 ଘଣ୍ଟା ଲାଗିପାରେ ମତେ ଯାହା ବି ଲାଗୁଛେ। ତ ଲାଗି ରହିଥ ବ୍ଲଗ୍ରେ, ହେଲା, କେନ୍କେ ପହଞ୍ଚିଲେ ମୁଇଁ ଦେଖୁଛେ ତମକେ ବାକି ସବୁ ଜିନିଷ୍। A few moments later. ଡୁଙ୍ଗରିପାଲିରେ ଫିର୍ ଆମର୍ ଖାନା ପିନାର ବ୍ୟବସ୍ଥାଟା କରା ହେଇଥିସି ଇନ, ବଏଲେ ଆମେ ଡୁଙ୍ଗରିପାଲିରେ ଫିର୍ ଖାନା ପିନା କରିଦେସୁଁ, ମସ୍ତ ପୁରା ଚିକେନ୍ ବିକେନ୍ ବନା ହେଇଥିସି। ଆଉ ଖାନା ପିନାଟା କରିଦେଇ କରି ଆମେ ସିଧା ଫିର୍ ବାହାରି ଯାସୁଁ ଭବାନୀପାଟଣା ଲାଗି। 1 hour later. Guys, ଆମେ ପହଞ୍ଚି ଗନୁ ଇହାଦେ ଆମର ହୋଟେଲ, ହୋଟେଲ କାଣା ଏଟା? Hotel mid town. ଦେଖି ପାରୁଥିବ ଏଟା ଓୟୋ ବାଲା ବୋର୍ଡ ଲାଗିଛେ, ହେଲେ ହୋଟେଲ ମିଡ୍ ଟାଉନ ତାର ନା। ଆଉ ଏଟା ସବୁ ଆମର ପାର୍ଟି ବାଲେ 6 ଘଣ୍ଟା 7 ଘଣ୍ଟା ବସିକରି ପୁରା କାଣା କହେସି ଆର୍ ହାତ ଗୋଡ଼ ଆର୍ ନେଇନ, ପୁରା ଶୋଇଲା ଯାଇ ଟିକେ ଭଲ୍ ଲାଗ୍ବା ଇହାଦେ। ସୋଇଲେ ନ ଗାଧି ଫାଧି ପାରମୁ ଆର୍ ତାରପରେ ଫେର୍ କାମ ଷ୍ଟାର୍ଟ ହେଇଯିବା। ଆରୁ ଇଟା ଆମର ଲୋକେସନ୍, ଇଟା ଆମର ବାବୁ ମାନେ ଅଛନ୍ ସବେ। ତ ସିଧା ଚାଲ ଇହାଦେ ଫ୍ରେଶ୍ ଫ୍ରେଶ୍ ହେମା ଆର୍ ସିଧା ବାହାରିମା, ହେଲା। ତ ଗାଇସ୍, ଆମେ ଆଇନୁ ଆରୁ ଗାଧି ଗୁଧା କରି ସିଧା ରେଡି ଫେଡି ହେଇକରି ଟିକେ ଶୁଇ ପଡ଼ିଥିନୁ। ଆରୁ ଇହାଦେ ଫେର୍ ଆମେ ସଡନଲି ଉଠଲୁ ଆରୁ ଫଟୋ ଫଟୋ ତାକର୍ ନେଲୁ। ଆରୁ ଇହାଦେ ସିଧା ବରାତ୍ ଷ୍ଟାର୍ଟ ହେବାର୍ ଲାଗି ଯାଉଛେ ବୋଇଲେ ଇହାଦେ ଆମେ ସୁଟ୍ କରବାର୍ ଲାଗି ଯାଉଛୁ, ଏଇଟା ଦେଖିପାରୁଥିବ। ଆରୁ ଇଆଡ଼େ ପୁରା ଭିଡ଼ ଭାଡ଼ ହେଇଗଲାନ। ଆରୁ ଏଇଟା ଆମର ଖେଲ୍ କରୁ। ତ ଚାଲ ସିଧା ଇହାଦେ ବରାତି ଦେଖମା, ହେଲା। ଇଟା ଚାର୍ ହେଲେ, ତାଙ୍କର୍ ନାମ ମିଲୁଛେ। ପାଞ୍ଚ। ଶ୍ରୀମତୀ କମଳା ମୟା ମହେଶକଳ ଦୁରିତ ଶୁଭ ବିବାହ ପୂଜା ପଦ୍ଧତି ଯାହା ବି ଅଛେ ଦୁନିଆ, ନିଜ ସ୍ତ୍ରୀ ଦକ୍ଷିଣ ଦିଗରେ ରହ, ମାନେ ଦକ୍ଷିଣ ହସ୍ତ, ଏଟା ଦକ୍ଷିଣ ହାତ, ରାଇଟ୍ ହ୍ୟାଣ୍ଡ, ଏଟା ଲେଫ୍ଟ ହ୍ୟାଣ୍ଡ, ହେଁ? ହେଲେ ସବୁବେଲେ ପୂଜା ପଦ୍ଧତି ହଉ ବାପା ଜାଣିଥ। ଆଉ ଇ ଦୀପ ଗୁଡ଼ାକେ ଯେନ୍ ଜଳୁଥିବା ଫୁକ, ନି ଫୁକ, ଦୋଷ ଲାଗେ। ବୁଝିପାରୁଛ? ଆଉ ଯାହା ବି ଦୀପ ଜଲାବ ତମେ ମନ୍ଦିରକେ ଯେନ୍ତେ ଯିବ, ସେ ଗୁଟେ ଦୀପ ଜଲା ହେଇଥିବା କହ ତ, ମନେକର ରଣତି ଜାଲଲେ, ତମେ ସେ ଦୀପ ଜାଲନି, ତମରଟା ନୂଆଟା ଜଲାବ। ହେଲେ ଦୋଷ ଲାଗେ। ବୁଝିପାରିଲେ ତ? ଗୁଟେ ଦୀପ ଜଲେଇ ଦେଲେ ଦୋଷ ଲାଗେ। ତେଣୁ ଲେଛେ କରି ନି ଜଲାବ। ବୁଝିପାରିଲ? ଆଚ୍ଛା, ମା ସବୁବେଲେ ତମର ମାନେ ଯଜ୍ଞ ହଉ, ପୂଜା ପଦ୍ଧତି ଯାହା ବି ହଉ, ତମର ଘରେ ଯେତ୍କି ପୂଜା ପଦ୍ଧତି ହେବା, ତମର ପିତୃ ପୂଜା ହେଲେ ବି ତମେ ମା ତାର ମାନେ ତମର ଘିନି ଆଡ଼େ ବସ। ଆଉ ବାକି ଖାଇଲା ସମୟରେ କାଣା ହେସି, ଖାଇଲା ସମୟରେ ତମେ ଦେବରୀ ଆଡ଼େ ବସବେ, ଶୁଇଲା ବେଲେ ବି ଦେବରୀ ଆଡ଼େ ଶୁଇବେ, ଏନ୍ତା ହେସି। କିନ୍ତୁ ଗୁଟେ କଥା ମା, ମା ବାପ, ଶାଶ ଶ୍ୱଶୁରକେ ମାନି କରି ଚଲବାକେ ପଡ଼ବା। ସୋ ଗାଇସ୍, ବିହାଟା ପୁରା ସରିଗଲା ଆରୁ ସବ୍ ଲୋକ୍ ବାକ୍ ବି ପୁରା ଖାଲି। ଆମେ ବି ଡ୍ରେସ୍ ଫ୍ରେସ୍ ଚେଞ୍ଜ କରିଦେଇ କରି ଇହାଦେ ବସିଛୁଁ, କେତେବେଲେ ବିଦାୟୀ ହେବା କାଣା ବୋଲି କରି। ହେଲେ ବିଦାୟୀ ବୋଲଛନ୍ 2-3 ଘଣ୍ଟା ପରେ ହେବା, ଆଉ ରେଷ୍ଟ କରମୁ ଟିକେ ବୋଲଛନ୍। ଆଉ ଆମେ ଇଆଡ଼େ ବାହାର ଆଡ଼େ ବସିଛୁଁ, କାଏଁକି ସବ୍ ଖାଲି ବୋଇଲେ ଇଆଡ଼େ ଦେଖି ପାରୁଥିବ। ଆକ୍ଚୁଆଲି ଜଲ୍ଦି ଯିବାର ଅଛେ, କାଏଁଯେ କି ଆଉ ଗୁଟେ ମତେ ଯିବାର ଅଛେ ସୁଟ୍ ଆମର କଣ୍ଟାବାଞ୍ଜି ପ୍ରେମଦା ମାନଙ୍କରଟା। ଆରୁ ଇନ ଜଲ୍ଦି ଜଲ୍ଦି ବାହାରିଲେ ଯାକି ନାଇଁ ହେଇପାରେ। ମୁଇଁ ଫୋନ୍ କରିଥିଲି ଇହାଦେ, ଯେନ୍ ଭାଇ ଥ୍ରୋରୁ ମୁଇଁ କାମ୍ କରିଛେଁ, ସେ ଭାଇକେ ଟିକେ କହିଲାଗ ବୋଲି କରି, ଆମର କାମ୍ ଅଛେ, ପିଲାମାନେ ପଲେଇ ଆଇବେ ବୋଲି କରି। ତ ସେମାନେ ମାନେ କାଣା କହିଲେ ଯେ କିଏ ଜାନେ, ବାକି ଭାଇ କଲ୍ ନି କରବାର୍ ତାଲି। ଯଦି ଜଲ୍ଦି ଜଲ୍ଦି ବାହାରମା ତ ଜଲ୍ଦି ଜଲ୍ଦି ଫେର୍ ଗୁଟେ ନୂଆ ସୁଟ୍ ଯିମା। ଆରୁ ଇହାଦେ ତ ଆମେ ରେଷ୍ଟ ବି ନି କରବାର୍। ସେମାନେ ମାନେ ବସିକରି ଆଡ଼େ କଥା ହଉଛନ୍, ଦେଖି ପାରୁଥିବ, କାହା କାହା ସେମାନଙ୍କର ବି କାମ୍ ଅଛେ। ତ ଚଲ ସିଧା ମୁଇଁ ତମକେ ବିଦାୟୀ ଦେଖଉଛେଁ, ହେଲା, କେନ୍ତା କାଣା ହଉଛେ ଯେ। ଆଉ ଯଦି ସୁଟିଂ ଯିମି ବୋଇଲେ ଫେର୍ ନେକ୍ସଟ ଗୁଟେ ନୂଆ ବ୍ଲଗ୍ ଆନମି, ତ ଲାଗି ରହିଥ ହେଲା ଭିଡ଼ିଓରେ।